ଆଜି ଏନ୍ତା କାଣା ହେଲା ଯେ ଯେନ୍ କେଚ୍ କେଚା ସଦା ହେଇକରି ଗାଧୁଥିତେ ଯେ ନି କହନା, ପୁରା ନିଙ୍ଗଲ ପାନି ବୋଲିକରି। ହ୍ୟାଲୋ ଗାଇସ୍, ଜୟ ମାଣିକେଶ୍ୱରୀ। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ଆର୍ ନୂଆ ବ୍ଲଗ୍‌କେ। ଆଜ୍ ଛେଲ୍ ଚରେଇ ନି ଯାଇଥିନି ବେଲେ ବେଲା ହେଇଥିନା, କେନ୍ତା ନା 12 କି 1 ବାଜିଥିନା ଯେ ପପୁ ଫୋନ୍ କରିଥିନା ମତେ ଆଗ୍ଲୁନୁ, ଗାଧି ଯିମା ବୋଲିକରି ଯେ ବାହାରି ଯାଇସୁଁ ଗାଧବାର୍ ଲାଗି। ଅଧା ଘଣ୍ଟା ଜଗଲା ପରେ ଆଇଛନ୍ ବାବୁ, ଏ ବାବୁ। ବାଏ ବାଏ କଲି କରି ବାହାରି ଯାଇସୁଁ, ଆଗକେ କଥାବାର୍ତ୍ତା ହେଇକରି, କଥାବାର୍ତ୍ତା ହେଇ ହେଇ ଯାଉଛୁଁ। ଯେନ୍ ରାସ୍ତା ଗାଡ଼ି ଗୁଟା ଆନିଛନ୍ କେନ୍ତା ନୂଆଟା, ଯେନ୍ତା ରଫ୍ ଅଫ୍ ରୋଡ଼ିଂ ଗାଡ଼ି ହୋ। ଏକ୍ସପଲ୍ସ 210 କି କେତେ ଯେ। ଫାଇନାଲି ପହଞ୍ଚି ଗଲୁ ଆମେ ଯେନେ ଗାଧବାର୍ ଅଛେ ହେନେକେ। ତାହେଲେ ଦେଖାବି ପାଏନ୍‌ର ଭ୍ୟୁଜ୍ କେନ୍ତା ଅଛେ ଯେ। ଦେଖ, ପୁରା ଝରନା ପାଏନ୍ ପଡ଼ଲା ପାରା ପଡୁଛେ ପୁରା। ନିଙ୍ଗଲ ଯେ ନି କହନା, ପାଏନ୍ ଦେଖାବି ଚାଲ କେନ୍ତା ଦିଶୁଛେ ଯେ ପାଏନ୍। ଦେଖୁଛ ତ ପାଏନ୍, 5 ଟଙ୍କା ଭିତରେ ଫିକି ଦେଇଥିଲେ ବି ଟାମଡ଼ି ହେଇକରି ଆନି ହେବା। ଯେନ୍ତା ଦିଶୁଛେ ଯେ ପାଏନ୍, ଯେନ୍ ନିଙ୍ଗଲ ଯେ। ନିଙ୍ଗଲ ପାଏନ୍ ଦେଖିକରି ତ ପୁରା କେଚକେଚା ନା ମୁଇଁ। ପୁରା ଯେନ୍ ସର୍ଦା ଯେ, ଯେନ୍ ଉଦା ଉଦା ଯେ ଗେନ୍ଦାର୍ ସର୍ଦି ହୋ କି ଫର୍ଦି ହୋ ବୋଲିକରି ଯେନ୍ ଗାଦା ଗାଦି ପକାସେ ଯେ ନି କହନା। ଉଦା ଉଦି ସେ ପପୁ ତ ଡରି ଯାଏସନ୍। ଫାଇନାଲି ଗାଦି ଗୁଦା ସରସୁଁ। ଗାଦି ଗୁଦା ସାରି କରି ପପୁ ଗାଡ଼ିକେ ଲେଟେଇ ପକେସନ୍। ଗାଡ଼ି ବସିକରି ବାହାରି ଯାଏସୁଁ ଘରର୍ ଲାଗି। ଘରର୍ ଲାଗି କେନାଲ୍ ହିରେ ହିରେ ଏକା ପଲେଇ ଯାଉଥିସୁଁ ନା। ଦେଖ, କେନାଲ୍ ହିରେ ହିରେ ଏକା ଯାଉଛୁ ନା। ଅଫ୍ ରୋଡ଼ିଂ ଗାଡ଼ି କି ନି, ଯେତେ ଖାଲ୍ ହେବା ହେତ୍କି ଭଲ୍ ଲାଗୁଥିସି ଯେ। ଖାଲେ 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 ପଲେଇ ଆଇସୁଁ ପୁରା। ଫାଇନାଲି ପଲେଇ ଆଇଲୁ ଆର୍ ଥରେ ପିଚୁ ରାସ୍ତାକେ। ଦେଖ, ବାଲି ବୁଗଦା ଅଛେ ତ ନାଇଁ ଶୁଖବାର୍। ଟିକେ ଗଲା ପରେ ପଲେଇ ଆଇଛୁ ଆମର୍ ପଡ଼ାକେ। ମୋକେ ପଡ଼ାନେ ଛାଡ଼ି ଦେଇକରି ପପୁ ବି ପଲେଇ ଯାଇସନ୍ ତାକର୍ ପଡ଼ା ଆଡ଼େ। ମୁଇଁ ଯାଉଛେଁ ଆମ ଘର୍ ଆଡ଼େ। ଫାଇନାଲି ବାଏ ଗାଇଜ୍, ଏତ୍କି ନା ଆଜି ଭିଡ଼ିଓ। ଭଲ୍ ଲାଗୁଛେ।